କଲା ପରେ ଆଜି ଓଡ଼ିଶାର ଜଣେ ବରିଷ୍ଠ ବ୍ୟକ୍ତିତ୍ୱ, ବରିଷ୍ଠ ମନ୍ତ୍ରୀ ଭାବରେ କାମ କରୁଛନ୍। ଅଧା ଘଣ୍ଟା ଯଦି ଆପଣମାନେ ମତେ ଟାକଲେ ଆର୍ ଖପ୍ରାଖୋଲର ଲୋକ୍ ତକ୍ ଆମର ଆବାଜ ନାଇଁ ପହଞ୍ଚିବା, ତ ଆମେ ଗୁଟେ ଡରିଆ ମିଟିଂ କଲା ଏନ୍ତା ଲାଗୁଛେ। ଚୁପଚାପ ଅଛୁଁ କି କେନେ ବିରୋଧରେ ଅଛୁଁ କେଁ? ସରକାର ଆମର ଅଛି। ତ ଯେଟା ବନେ ଦୂର ତକ୍ ଶୁଭବାର କଥା, ମୁଇଁ କେବଳ 10-15 ମିନିଟ କହେମି, ତାପରେ ଅନ୍ୟାନ୍ୟ କାର୍ଯ୍ୟକ୍ରମ ଆଗକେ ନେମା। बोलो भारत माता की। ଧନ୍ୟବାଦ। ଆଜି ଲାଠୋର ଆଉ ଖପ୍ରାଖୋଲ ମଣ୍ଡଳର ସେବା ପକ୍ଷ ବ୍ଲକ ସ୍ତରୀୟ କର୍ମଶାଳା, ମଣ୍ଡଳ ସ୍ତରୀୟ କର୍ମଶାଳାକୁ ପରିଚାଳନା କରୁଥିବା ଜିଲ୍ଲାର ମୋର ସହଯୋଗୀ ଦଶରଥ ପାଣିଗ୍ରାହୀ ମହାଶୟ, ଇ ମଣ୍ଡଳର ସଭାପତି ଉମାକାନ୍ତ ଭାଇ, ବିକାଶ ଭାଇ, ଲାଠୋର ମଣ୍ଡଳର ସଭାପତି, ଆମର ସମସ୍ତଙ୍କର ପ୍ରିୟ ମାନ୍ୟବର ଉପମୁଖ୍ୟମନ୍ତ୍ରୀଙ୍କର ପ୍ରତିନିଧି ଭାବରେ ଦାୟିତ୍ୱ ନିର୍ବାହ କରୁଥିବା ପଦ୍ମନ ସିଂ ଆଜ୍ଞା, ବଡ଼ ଭାଇ ପ୍ରଭୁଦା ପାଣିଗ୍ରାହୀ ମହାଶୟ, ଜିଲ୍ଲାର ମୋର ସହଯୋଗୀ ଦେବକାନ୍ତ ଆଜ୍ଞା, ଆମର ପ୍ରଶାନ୍ତ ଆଜ୍ଞା, ସର୍ବୋପରି ମତେ ସ୍ୱାଗତ କଲା ପରେ ଆମେ ଭୀଷ୍ମ ପିତାମହ ବୋଲିକିରି ଭାବୁଛୁଁ। ସନ୍ତୋଷ ପଟେଲ ଆଜ୍ଞା, ଆପଣମାନଙ୍କର ଆଶୀର୍ବାଦ, ମତେ ଟିକେ ଦୁଃଖ ଲାଗଲା, ମୁଇଁ ତ ତାଙ୍କର ପୁଅ ତୁଲ୍ୟ ହେମି। ଆଶୀର୍ବାଦ ତ ଭଗବାନର ଅଛି। ଭଗବାନର ଯଦି ଆଶୀର୍ବାଦ ନାଇଁ ଥିତା, ଲାଠୋର ଖପ୍ରାଖୋଲ ମଣ୍ଡଳର ଜନସାଧାରଣଙ୍କର ଯଦି ଆଶୀର୍ବାଦ ନାଇଁ ଥିତା, ଭୁବନେଶ୍ୱର ପଞ୍ଚାୟତକେ, ପାଟନା ମହାରାଜକେ ଏବଂ ଦିଲ୍ଲୀ ଦରବାରକେ, ପାଟନା ମହାରାଣୀକେ ଆମେ ପଠେଇ ନାଇଁ ପାରିଥିତୁ। ଇଟା ଭଗବାନର ଆଶୀର୍ବାଦ ଅଛେ। ଆମେ ଦଲର ଯେହେତୁ କାର୍ଯ୍ୟକ୍ରମ ଲାଗି ଆପଣମାନେ ଦାୟିତ୍ୱ ଦେଇଛନ୍, ନିଶ୍ଚିତ ରୂପେ ନିଭାମି। ଜାନୁଆରୀ 25ରେ ଭାରତୀୟ ଜନତା ପାର୍ଟିର ବଲାଙ୍ଗୀର ଜିଲ୍ଲାର ସଭାପତି ଦାୟିତ୍ୱ ଆପଣମାନେ ମତେ ଦେଇଛନ୍। ଇଟା 97ତମ ମିଟିଂ। ମୁଇଁ ପ୍ରତ୍ୟକ୍ଷ ଭାବରେ ପହଞ୍ଚିବାରୁ ଉମା ଭାଇ, ବିକାଶ ଭାଇ ବାରମ୍ବାର ମତେ କହୁଛନ୍, ଆପଣର ଗସ୍ତ କେବେ ହେବା? ମାନ୍ୟବର ଓଡ଼ିଶାର ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ାଙ୍କର ସଙ୍ଗେ ଆସିଥିଲୁ, ଆଉ 2 ନମ୍ବର ଆପଣମାନଙ୍କର ସଙ୍ଗେ ଆଜି ମୋର ଦେବଦୁର୍ଲଭ ବୁଥ ସ୍ତରରୁ ମଣ୍ଡଳ ସ୍ତରର କାର୍ଯ୍ୟକର୍ତ୍ତାଙ୍କର ସହିତ କର୍ମଶାଳା ମାଧ୍ୟମରେ ଏକତ୍ରିତ ହେବାର ଆଜି ମୁଇଁ ଗୁଟେ ସୌଭାଗ୍ୟ ପାଇଛେଁ। ପବିତ୍ର କୃଷିଭିତ୍ତିକ ଗଣପର୍ବ ନୂଆଖାଇ ସରି ସାରିଛେ, ଫିର୍ ଭି ଆମେ ଇଟା ଯେହେତୁ ଗୁଟେ ଭାଇଚାରା ପର୍ବ ଥିସି, ପୃଥିବୀରେ ଗୁଟେ ନିଆରା ପର୍ବ। କୌଣସି କାରଣରୁ କାହାର ସହିତ ଯଦି ରାଗ ରିଶ୍ମି ଥିବା, ମନମାଳିନ୍ୟ ଥିବା, ତ ନୂଆ ଅନ୍ନ ଭକ୍ଷଣ କଲା ପରେ ଆମେ ସମସ୍ତଙ୍କୁ, ଗୁରୁଜନମାନଙ୍କୁ, ବଡ଼ମାନଙ୍କୁ ସମ୍ମାନ ଦେଇକରି ଦେବାଦେବୀକେ ପୂଜା କଲା ପରେ ନମସ୍କାର କରିଥିସୁଁ କି ବର୍ଷେକର ଭୁଲଟା ମାଫ କରିଦେବେ। ଏହି ପରିପ୍ରେକ୍ଷୀରେ ଆଜି ମଣ୍ଡଳ ସ୍ତରୀୟ ସେବା ପକ୍ଷ ପାଳନ ଅବସରରେ ଜିଲ୍ଲା ସଭାପତି ଆକାରେ ସମସ୍ତଙ୍କୁ ମୁଇଁ ନୂଆଖାଇ ଜୁହାର କରୁଛେଁ, ସମସ୍ତଙ୍କର ମଙ୍ଗଳ କାମନା କରୁଛେଁ କି ଏ ଅଞ୍ଚଳର ଯେତେ ଦେବାଦେବୀ ଅଛନ୍, ଆର୍ ପୃଥିବୀର ଜଣେ ଐତିହ୍ୟ ପୀଠ ହରିଶଙ୍କର ବାବାଙ୍କର ଖ୍ୟାତି ସମ୍ପନ୍ନ ସମସ୍ତଙ୍କର ପାଖେ ରହୁ, ସମସ୍ତେ ରୋଗମୁକ୍ତ ହେଇକରି ଭାରତୀୟ ଜନତା ପାର୍ଟି ଲାଗି। କର୍ମଶାଳା ହେଇଥିଲା ଭୁବନେଶ୍ୱରରେ, ବଲାଙ୍ଗୀର ଜିଲ୍ଲାରୁ ଚାରି ଜଣକେ ଡକା ଯାଇଥିଲା, ଆମେ ଚାରି ଜଣ ଯାଇଥିଲୁ। ପରବର୍ତ୍ତୀ ସମୟରେ ଗତ 6 ତାରିଖ ଦିନ ଜିଲ୍ଲା ସ୍ତରୀୟ କର୍ମଶାଳା ବଲାଙ୍ଗୀରରେ ହେଇଥିଲା, ଆପଣମାନେ ବି ବହୁତ ଲୋକ ଯାଇଥିଲେ। ଗତକାଲି କିଛି ସୋସିଆଲ ମିଡିଆର ବନ୍ଧୁ ମତେ ଇଣ୍ଟରଭ୍ୟୁ ନେଉଥିଲେ ଯେ ଆଜ୍ଞା, ନିର୍ବାଚନ ଏବେ ସରିଲା, ଆପଣ ତ ଡବଲ ଇଞ୍ଜିନ ସରକାର ହେଲେ, ଓଡ଼ିଶାର ବଲାଙ୍ଗୀର ଜିଲ୍ଲାରେ ଆପଣ ମଙ୍ଗ ଧରିଛନ୍, ବିଜେପିର ପ୍ରତ୍ୟେକ ଦିନ କାଣା ବୈଠକ, ନିର୍ବାଚନ ଆଇତେ ପ୍ରଚାର କରତେ, ଫିର୍ ଜିତତେ, ଫିର୍ 5 ବରଷ ତକ୍ ଆରାମ କରତେ, ତାଙ୍କର ମାନସିକତା ଅଛି। କିନ୍ତୁ ଭାରତୀୟ ଜନତା ପାର୍ଟି ଜିତଲା ପରେ ବି, ଡବଲ ଇଞ୍ଜିନ ସରକାର ଆଇଲା ପରେ ବି, ଉପମୁଖ୍ୟମନ୍ତ୍ରୀ ଇ ବିଧାନସଭାରୁ ପ୍ରତିନିଧିତ୍ୱ କଲା ପରେ ବି, ପାଞ୍ଚ ଥର ମାନ୍ୟବର ସାଂସଦ ବିଜୟ ଲାଭ କଲା ପରେ ବି, ଆମେ ଯେତେ ଭାରତୀୟ ଜନତା ପାର୍ଟିର ଅଛୁ, ଆମର ଆଚାର ବ୍ୟବହାର, ଆମର ସମ୍ମାନକେ କେତେବେଲେ ବି କ୍ଷୁଣ୍ଣ ନାଇଁ କରବାର କଥା, ଆମର ଅଭିମାନ ନାଇଁ ରହବାର କଥା। ଆମେ ଆଗରୁ ବି କାମ କରୁଥିଲୁ, ଏବେ ବି କରମୁ, ଆଗାମୀ ଦିନରେ ବି ଯାହା ଭାରତୀୟ ଜନତା ପାର୍ଟି ଡବଲ ଇଞ୍ଜିନ ଆସୁ, ଆସନ୍ତା 30 ପଞ୍ଚାୟତରେ ଟ୍ରିପଲ ଇଞ୍ଜିନ ଆସବା, ଇଟା କୌଣସି ଶକ୍ତି ରଖି ନି ପାରେ। ମୋର ଖପ୍ରାଖୋଲ, ମୋର ଲାଠୋର କାର୍ଯ୍ୟକର୍ତ୍ତାଙ୍କର ଉତ୍ସାହ ଦେଖିକରି। ଏଣୁ ବନ୍ଧୁଗଣ, ଆମେ ଦେଶର ଲାଗି ମୋଦିଜୀଙ୍କର ହାତ ମୁଠାକେ ଟାଣ କରବାର ଲାଗି ମାନ୍ୟବର ସାଂସଦକେ ଦିଲ୍ଲୀକେ ପଠେଇ ସାରିଛୁଁ। ମୋହନ ଭାଇର ହାତ ମୁଠାକେ ଟାଣ କରବାର ଲାଗି ମାନ୍ୟବର ବିଧାୟକ ଭାବରେ ପାଟନା ମହାରାଜ କେବି ଜୀଙ୍କେ ଭୁବନେଶ୍ୱର ପଞ୍ଚାୟତକେ ପଠେଇ ସାରିଛୁଁ। କିନ୍ତୁ ଆଜି ବି ବିଭିନ୍ନ ବ୍ଲକର କଥା କହୁନ୍, ଜିଲ୍ଲା ପରିଷଦର କଥା କହୁନ୍, ପଞ୍ଚାୟତର କଥା କହୁନ୍ କିମ୍ବା ୱାର୍ଡ ମେମ୍ବରର କଥା କହୁନ୍, ଅନେକ ଲୋକ ଆଜି ବି ରାଜ କରୁଛନ୍। ଦିଲ୍ଲୀରୁ ପାଣି ତ ଭୁବନେଶ୍ୱର ଆସୁଛେ, ଭୁବନେଶ୍ୱରର ପାଣି ତ ବଲାଙ୍ଗୀରକେ ଆଇବା ଏବଂ ବଲାଙ୍ଗୀରର ପାଣି ଖପ୍ରାଖୋଲ ବ୍ଲକକେ ଆଇଲା ବେଲେ ଏ ଜାଗାରେ ଅନ୍ୟ ଲୋକର ପାଖେ ସେ ପାଣିଟା ଗଛକେ ଯିବାର ଜାଗାରେ ସେ ମୂଷା ଦୋଲରେ ପଡୁଛେ। ଏଟା ବେଲେ ବେଲେ ଆମେ ପରିଲକ୍ଷିତ ବି କରୁଛୁ। ଏବଂ ଆସନ୍ତା ଦିନରେ ଯେ ନିର୍ବାଚନ ହେବା, ଇ ନିର୍ବାଚନ ଆମର ଲାଗି ନିର୍ବାଚିତ ହେବାର ଲାଗି ଯିବା। ଏଣୁ ଭାରତୀୟ ଜନତା ପାର୍ଟି ନିଜର କାମ କରବାର ଲାଗି, ସମାଜର କାମ କରବାର ଲାଗି, ଧର୍ମର କାମ କରବାର ଲାଗି, ମାକେ ସମ୍ମାନ ଦେବାର ଲାଗି, ଦେଶର ସୈନିକ ମାନକେ ସମ୍ମାନ ଦେବାର ଲାଗି, ପରମ ଯେନ୍ମାନେ ଅଛନ୍ ଆମର ପରମ ଭାବଶାଳୀ ଭାବରେ କାମ କରୁଛନ୍, ଆମର ରାଷ୍ଟ୍ରୀୟ କାମ ଯେନ୍ମାନେ କରୁଛନ୍, ଆମର ମହାପୁରୁଷ ମାନକେ ସମ୍ମାନ ଦେବାର ଲାଗି ଇ ବିଭିନ୍ନ କାର୍ଯ୍ୟକ୍ରମ ହେସି। ଆମେ ଆମର ମଣ୍ଡଳ ସଭାପତି ମାନକେ ଆଗ୍ରହ କରିଥିଲୁ ତିରଙ୍ଗା ଯାତ୍ରା କରନ୍। 2004 ଥିଲା, 26 ଜାନୁଆରୀ କି ଅଗଷ୍ଟ 15ରେ କେବଳ ଲଗାମା। ମୋଦିଜୀ ଆସଲା ପରେ ପରିବର୍ତ୍ତନ କଲେ, ନିଜର ଜାତିର ପତାକାକେ ଲଗେଇ ପାରମା ନିଜର ଘରେ, କିନ୍ତୁ ଗୁଟେ ବ୍ୟବସ୍ଥିତ ଢଙ୍ଗରେ। ଆମେ ସେ ଦିନ ଠାନୁ ଆମର ଜାତୀୟ ପତାକା ତିରଙ୍ଗା ଝଣ୍ଡାକେ ବି ଲଗାଉଛୁଁ। ପରେ ପରେ ଆମେ ତିରଙ୍ଗା ଯାତ୍ରା କରୁଛୁଁ। ମୁଇଁ ଆଜି ଆପଣମାନକେ ଜଣେଇ ଦେବାର ଲାଗି ଯାଉଛେଁ, ଜାଣି ସାରିଛନ୍, ମନେ ପକେଇ ଦଉଛେଁ। ଆପଣମାନଙ୍କର ଅସୀମ ଶକ୍ତି, ଅସୀମ ଜ୍ଞାନ ଅଛି। ରାବଣ ଯେତେବେଲେ ସୀତା ମାତାକେ ହରଣ କରି ନେଇକରି ଅଶୋକ ବାଟିକାରେ ରଖିଥିଲେ, ସେତେବେଲେ ହନୁମାନର ଅସୀମ ଶକ୍ତି ଥିସି ଏବଂ ଜାମ୍ବବନ୍ତ ତାଙ୍କେ ସେ ସମୁଦ୍ର ଖଣିରୁ କହେସନ୍, "ହେ ହନୁମାନ, ରୁଦ୍ର ଅବତାର, ତୁଇ ଯଦି ଚାହେଁବୁ, ତମେ ଯଦି ଚାହେଁବ, ଏକା ଥରକେ ଇ ସପ୍ତ ସମୁଦ୍ରକେ ଡେକିକରି ସୀତା ମାତାକେ ଠାକେ ଦେସନ୍ ଜାମ୍ବବ।" ସେ ଭଳିଆ ମୁଇଁ ଜାମ୍ବବ ଭାବରେ ଜିଲ୍ଲାର ସଭାପତି, ମୋର୍ ରାମ ଭକ୍ତ, ମୋର୍ ହନୁମାନ ଭଳିଆ ବିଶିଷ୍ଟ ବ୍ୟକ୍ତିମାନକେ ସ୍ମରଣ କରିଦେବାର ଲାଗି ଆସିଛେଁ କି ଆପଣମାନଙ୍କର ଅସୀମ ଶକ୍ତି ଅଛି। ଆମର ଶକ୍ତିକେ ଆମେ ସଂଗଠିତ ଭାବରେ କାମ କରବାର ଅଛି। ଟିଟଲାଗଡ଼ ଅଞ୍ଚଳ ମୁଇଁ ଯାଉଛେଁ, ମାନ୍ୟବର ବିଧାୟକ ନବୀନ ଜୈନ ଜିତି ସାରିଛନ୍। ସେନେ ଯେତେବେଲେ ବଏସୁଁ, ଡିସିପ୍ଲିନ ଟିକେ ନି ଥାଏ। ଆଜି ଯେନ୍ ପ୍ରକାର ଶାନ୍ତି ଦେଖୁଛେଁ, ବହୁତ ବରିଷ୍ଠ ବ୍ୟକ୍ତିତ୍ୱ ଭାରତୀୟ ଜନତା ପାର୍ଟିର କାର୍ଯ୍ୟକର୍ତ୍ତା ବି ଅଛନ୍। ସେନେ ଗୁଟେ ପାରାଲାଲ ସଂଗଠନ ଚାଲିଛେ, ସେତେବେଲେ ଟିକେ ଦୁଃଖ ଲାଗ୍ସି। ଆମର ସୌଭାଗ୍ୟ ତ ଆମେ ଗୁଟେ ପରିବାରର, ଗୁଟେ ପାର୍ଟିର, ଗୁଟେ ନୀତିର, ଗୁଟେ ଆଦର୍ଶର କାମ କରୁଛୁ। ଆମର ଭିତରେ ଦ୍ୱନ୍ଦ୍ୱ କିଛି ନାଇଁନ। ଏଣୁ ଆମେ ଏଇ ପ୍ରକାର ବଳଶାଳୀ ହେଇପାରିଛୁ। ତ ସେ ଜାମ୍ବବର ଦାୟିତ୍ୱରେ ହନୁମାନ ରୂପୀ ଆମର ରାମ ଭକ୍ତମାନଙ୍କୁ ଅନୁରୋଧ କରମି, ଆଉ କମ୍ ଦିନ ଭିତରେ 2027 ମସିହା ବେଲକେ ଆମର ଅଞ୍ଚଳର ଲାଗି ଆମେ କିଛି କାମ କରବାକେ ପଡ଼ବା, ନିର୍ବାଚିତ ଲଢ଼ବାକେ ପଡ଼ବା। ଏଣୁ ଏଇ ନିର୍ବାଚନରେ ଆମେ ସମସ୍ତେ ସଂଗଠିତ ଭାବରେ କାମ କରବାର ଲାଗି ଭାରତୀୟ ଜନତା ପାର୍ଟି ଅନେକ ଗୁଡ଼ିଏ କାର୍ଯ୍ୟକ୍ରମ ଦେଇଛନ୍। ତିରଙ୍ଗା ଯାତ୍ରା କହୁଥିଲି, କେବଳ ଭାରତୀୟ ଜନତା ପାର୍ଟି ହିଁ କରୁଥିଲା। ଜାତିର ପତାକା କଂଗ୍ରେସ ବାଲେ ଉଡ଼ାବାଟା କାଣା ମନା କି ବିଜୁ ଜନତା ଦଳ ବାଲେ ତିରଙ୍ଗା ଯାତ୍ରା କରବାଟା କାଣା ମନା କେ? ଦେଶର ପତାକା, ଦେଶର ପତାକାକେ ସମସ୍ତେ ଆମେ ସମ୍ମାନ କରି ପାରମା, କିନ୍ତୁ ଆମେ କେବଳ ଭାରତୀୟ ଜନତା ପାର୍ଟିର କାର୍ଯ୍ୟକର୍ତ୍ତା ହିଁ ତିରଙ୍ଗା ଯାତ୍ରା କଲୁ ଏବଂ ସୈନିକ ମାନକେ ସମ୍ବର୍ଦ୍ଧିତ କଲୁ, ଅନେକ ମହାପୁରୁଷଙ୍କୁ ମାଲ୍ୟାର୍ପଣ କଲୁ, ପରିଚୟ ସୃଷ୍ଟି କଲୁ କି ଆମେ ଭାରତୀୟ ଜନତା ପାର୍ଟି ଡବଲ ଇଞ୍ଜିନ ସରକାର ହେଲେ ବି ଆମର କାମକେ ଭୁଲି ନି ଯିବାର କଥା। ଏଇ ବିଷୟକେ ନେଇକିରି ଆପଣମାନଙ୍କୁ ଆଉ କିଛି ବିଷୟଟା, ଆସନ୍ତା 17ରୁ 2 ତାରିଖ ଗାନ୍ଧୀ ଏବଂ ଶାସ୍ତ୍ରୀଜୀଙ୍କର ଯେନ୍ ଜୟନ୍ତୀ ସମାରୋହ ହେବା, ଗୋଟେ କାର୍ଯ୍ୟକ୍ରମ ତ ସ୍ୱଚ୍ଛତା ଅଭିଯାନ। ମୋଦିଜୀ ଯେତେବେଲେ ଦେଶର ପ୍ରଧାନମନ୍ତ୍ରୀ ହେଲେ, ରାହୁଲ ଗାନ୍ଧୀ ସେତେବେଲେ ମୋଦିଜୀକେ ଚା ବାଲାର ନାରା ଦେଇଥିଲେ। ରାହୁଲ ଗାନ୍ଧୀ ପରବର୍ତ୍ତୀ ସମୟରେ ମୋଦିଜୀ ଚୋର ହେ ବୋଲୁଥିଲେ। କିଛି ଦିନ ତଲେ ବିହାରର ଗୋଟେ କାର୍ଯ୍ୟକ୍ରମକେ ଜଣେ ଧର୍ମପରାୟଣ ବ୍ୟକ୍ତିତ୍ୱ ମହିଳା ନାରୀ ଦେଶର ଯଶସ୍ୱୀ ପ୍ରଧାନମନ୍ତ୍ରୀକେ ଜନ୍ମ ଦେଇଥିବା ମାତାଙ୍କୁ ସେ ଗାଲି କରିଥିଲେ। ଏଇ ବିଷୟକେ ନେଇକରି ଆମେ ଅନେକ କୁଶପୁତ୍ତଳିକା ଦାହ କରିଥିଲୁ। ଏଇ ଲୋକଙ୍କର କଥାକେ ନେଇକରି, ଆମର ରାହୁଲ ଗାନ୍ଧୀଙ୍କର କଥାକେ ନେଇକରି। ସେ ମହାନୁଭାବଙ୍କର 75ତମ ଜନ୍ମଦିନ ଅଛି। ସେ ଜନ୍ମଦିନକେ ଆମେ ସଫଳ ଭାବରେ ଆମର ଦୁଇଟା ମଣ୍ଡଳର ଲୋକ ପାଳନ କର୍ମା। ଜିଲ୍ଲା ପାଳନ କରୁଛେ, ରାଜ୍ୟ ପାଳନ କରୁଛେ, ବିଭିନ୍ନ ବିଧାନସଭାରେ ପାଳନ ହେବା ସହିତ ଆମେ କାଣା କରୁଛୁ ତର୍ଜମା କର୍ମା। ତ ତାଙ୍କର ଜନ୍ମଦିନରେ ଆମର ସ୍ୱଚ୍ଛତା କାର୍ଯ୍ୟକ୍ରମ କର୍ମା। ଫଟୋ ଉଠା ସ୍ୱଚ୍ଛତା ନାହିଁ। ମୋଦିଜୀ ବି ଆଜି ଝାଡୁ ଧରିଛନ୍। ଗୋଟେ ଚିନ୍ତା କରୁନ୍, ଦେଶର ପ୍ରଧାନମନ୍ତ୍ରୀ 11 ବର୍ଷ ଅନବରତ 18 ଘଣ୍ଟା ଖଟି କରି ଦେଶକେ ସର୍ବୋଚ୍ଚ କ୍ଷେତ୍ରରେ ପହଞ୍ଚାବାଟା, ବୈଭବଶାଳୀ ରାଷ୍ଟ୍ରବାଦୀ କରବାର ସହିତ ସେ ପ୍ରଧାନମନ୍ତ୍ରୀର ଜନ୍ମଦିନକେ ପାର୍ଟି ଚାହୁଁଛେ ପ୍ରତ୍ୟେକ ପରିବାରରେ, ପ୍ରତ୍ୟେକ ମଣ୍ଡଳରେ, ପ୍ରତ୍ୟେକ ବୁଥରେ ଗୋଟେ ଜୋରସୋରରେ ପାଳନ କରବାର ଲାଗି। ଆଜି ଯଦି ମୋଦି ନାଇଁ ଥିତେ, ଆଜି ଦେଶର ଅବସ୍ଥା କାଣା ହେଇଥିତା ମହାମାରୀ କରୋନା ସମୟରେ, ଗୋଟେ ଚିନ୍ତା କରାଯାଉ। ମୋଦିଜୀ ଗୋଟେ ଡାକରା ଦେଇଥିଲେ ସମସ୍ତେ ଦୀପ ଜଲାବାର ଲାଗି। ମୋଦିଜୀ ଗୋଟେ ଡାକରା ଦେଇଥିଲେ ସମସ୍ତେ ଘଣ୍ଟି ବାଡ଼ବାର ଲାଗି, ଥାଲି ପିଟବାର ଲାଗି ଦେଇଥିଲେ। ମାନେ କରି ଘଣ୍ଟି ପିଟଲେ, ଥାଲି ପିଟଲେ କିମ୍ବା ଦୀପ ଜଲାଲେ ତ ଆମେ ସଂଗଠିତ ଅଛୁ। ପରବର୍ତ୍ତୀ ସମୟରେ କୋଭିଡର ଟୀକା ବାହାରିଲା ଏବଂ ଆମେ ସୁରକ୍ଷିତ ଅଛୁ। ସେ ମହାନୁଭାବଙ୍କର ଜନ୍ମଦିନ ଆସନ୍ତା 17 ତାରିଖ ଦିନ ପାଳନ କର୍ମା। ସ୍ୱଚ୍ଛତାର କଥା କହୁଥିଲୁ, ସ୍ୱଚ୍ଛତା ତ ଆମେ ସମସ୍ତେ ପାଳନ କରୁଛୁ, କିନ୍ତୁ ମହିଳା ମୋର୍ଚ୍ଚା, ଯୁବ ମୋର୍ଚ୍ଚା, କୃଷକ ମୋର୍ଚ୍ଚା, ଆଦିବାସୀ ହରିଜନ ମୋର୍ଚ୍ଚା, ଇ ଯେନ୍ ଓବିସି ମୋର୍ଚ୍ଚାର ଭିନ୍ନ ଭିନ୍ନ ଢଙ୍ଗରେ ସ୍ୱଚ୍ଛତା କର୍ମା। ଯେନ୍ ସ୍ୱଚ୍ଛତା କର୍ମା, ଲୋକ ବି ଜାନବେ ଯେ ଭାରତୀୟ ଜନତା ପାର୍ଟି ପାର୍ଟିକେ ଆଇଲା ପରେ ବି ହୋ ଭିତରେ ବଢ଼ିଆ ସଫା କରିଛନ୍, ଅଳିଆ ଆବର୍ଜନା ସଫା କରିଛନ୍, ଆଉ ସେଟା ସୁନ୍ଦର ଭାବରେ କରୁଛନ୍ ବୋଲିକରି ତାଙ୍କର ମନରେ ଗୁଟେ ଭାବନାଟା ଆସବାର କଥା। ଏହା ସହିତ ସେ ସ୍ୱଚ୍ଛତା ଅଭିଯାନ ଲାଗି ସେଟା ଦେଇଛେ, ବିଦ୍ୟାଳୟ, ଦେବାଳୟ, ଚିକିତ୍ସାଳୟ କିମ୍ବା ବସ୍ ଷ୍ଟାଣ୍ଡ, କୌଣସି ମନ୍ଦିର, ପାର୍କରେ ଆମେ ଗୁଟେ ସ୍ୱଚ୍ଛତା କର୍ମା, ଫଟୋ ଛାଡ଼ମା। ମାଙ୍କ ନାଁରେ ଗୁଟେ ଗଛ ଲଗାବାର ଲାଗି ମୋଦି କହିଛନ୍। ଆମକୁ ଦାୟିତ୍ୱ ଦିଆହେଇଛେ, 7,50,000 ଗଛ ବଲାଙ୍ଗୀର ଜିଲ୍ଲାରେ ଭାରତୀୟ ଜନତା ପାର୍ଟିର କାର୍ଯ୍ୟକର୍ତ୍ତାମାନେ ଜଗାବେ। ଆପଣମାନକେ ଆମେ ଦାୟିତ୍ୱ ଦଉଛୁ, ଗୁଟେ ମଣ୍ଡଳରେ କେବଳ 7500 ଏବଂ ଗୁଟେ ଦେବଦୁର୍ଲଭ କାର୍ଯ୍ୟକର୍ତ୍ତା 75ଟା ଗଛ ଜଗାଯିବା। ପୁଣି କାହାର ନାଁରେ? ମାଙ୍କ ନାଁରେ, ଦେବାଦେବୀଙ୍କ ନାଁରେ। ତାର ଯତ୍ନ ବି ପରବର୍ତ୍ତୀ ସମୟରେ ନେବାର କଥା। ଭାରତୀୟ ଜନତା ପାର୍ଟିର କାର୍ଯ୍ୟକର୍ତ୍ତା ଗଛ କାହିଁକି ଜଗାଯାଉଛି, ଜଣେ ପ୍ରଶ୍ନ କରିପାରେ। ଆପଣମାନେ ଚିନ୍ତା କରୁନ୍, ଆମେ ଯେନ୍ତା ପଟେଲ ଆଜ୍ଞା ଅଛନ୍, ସନ୍ତୋଷ ପଟେଲ ଆଜ୍ଞାଙ୍କର ସମୟରେ ଆହୁରି ବି ମୋର୍ ସମ୍ମୁଖରେ ବସିଛନ୍ ଯେନ୍ ବୁଦ୍ଧିଜୀବୀମାନେ, ବୟୋଜ୍ୟେଷ୍ଠ କାର୍ଯ୍ୟକର୍ତ୍ତାମାନେ, 4 ମାସ ବର୍ଷା, 4 ମାସ ଶୀତ ଆଉ 4 ମାସ ଖରା ହଉଥିଲା। ବିଭିନ୍ନ ତିଥି ଥିଲା ନା, ଆମେ ତ ଜାଣିନି, ଅଶେଷା, ମଘା, ବିଭିନ୍ନ କାରଣରୁ କହୁନ୍ ଜଳବାୟୁ ଯେତେବେଲେ ପରିବର୍ତ୍ତନ ହେଇଛେ, ତ ସେଥିର୍ ଲାଗି ଗଛ ଯେହେତୁ ନଷ୍ଟ ହେଇଯାଇଛେ, ସେଥିର୍ ଲାଗି ଆମର ତିଥି ନକ୍ଷତ୍ର ଠିକ୍ ନି ରହବାର୍। କେନେ ବେଶୀ ବର୍ଷା ତ କେନେ ଗାଁରେ ଖପରାଖୋଲର ଭିତରେ ପ୍ରବଳ ବର୍ଷା ହଉଥିବା, ଇ ତହସିଲ ଅଫିସ ଆଡ଼େ ବର୍ଷା ନି ହେବା। ତାହାକେ ସନ୍ତୁଳନ କରବାର୍ ଲାଗି ଭାରତୀୟ ଜନତା ପାର୍ଟି ମୁଖ୍ୟତଃ ମୋଦିଜୀଙ୍କ ନେତୃତ୍ୱରେ ଆମେ ବୃକ୍ଷ ଲଗାବାର୍ ଲାଗି ନିଷ୍ପତ୍ତି ନେଇଛୁ ଏବଂ ମୋର୍ କାର୍ଯ୍ୟକର୍ତ୍ତାମାନଙ୍କୁ ବିନମ୍ର ଅନୁରୋଧ କରୁଛେଁ, ସବୁ କାର୍ଯ୍ୟକର୍ତ୍ତା 75ଟା ଗଛ ଜଗାବେ। ସେଥିର୍ ଲାଗି ତିନି ଜଣିଆ କମିଟି ବନାବେ। ସ୍ୱଚ୍ଛ ଭାରତର ଲାଗି ତିନି ଜଣିଆ କମିଟି ବନାବେ ପ୍ରତ୍ୟେକ ମଣ୍ଡଳରେ। ରକ୍ତଦାନ ଶିବିର, ସ୍ୱାସ୍ଥ୍ୟ ଶିବିର, ଆମେ ରକ୍ତଦାନ ଶିବିର ଜିଲ୍ଲା ସ୍ତରରେ ହେବ। ଯୁବ ମୋର୍ଚ୍ଚାର ଭାଇମାନେ ଦାୟିତ୍ୱ ନେଇକରି ତାଲିକା କରବେ, ଜିଲ୍ଲା ସ୍ତରରେ ଆମେ ତାଙ୍କର ଲାଗି କ୍ୟାମ୍ପ କର୍ମା କିମ୍ବା ପାଟନାଗଡ଼ ସ୍ତରରେ ଗୁଟେ କ୍ୟାମ୍ପ କର୍ମା। ଆଉ ସେମାନେ ରକ୍ତଦାନ ମହାପୁଣ୍ୟ ଯେହେତୁ ବୋଲୁଛୁଁ, ସେ ରକ୍ତଦାନ ଶିବିରରେ ସେମାନେ ଯୋଗ ଦେବେ ଏବଂ ସ୍ୱାସ୍ଥ୍ୟ ଶିବିରରେ ବି ଯୋଗ ଦେବେ। ପ୍ରଧାନମନ୍ତ୍ରୀଙ୍କର ଉପରେ ଆଧାରିତ ଏକ ଡକୁମେଣ୍ଟାରୀ ଫିଲ୍ମ ଯେନ୍ ବନାମୁ, ସେଟା ଜିଲ୍ଲା ସ୍ତରରେ ହେବା। ପ୍ରବୁଦ୍ଧ ସମ୍ବାଦ ବିଧାନସଭାରେ ହେବା। ବୁଦ୍ଧିଜୀବୀ ମାନକେ ନେଇକରି 11 ବର୍ଷ 2 ମାସ ଏବଂ 1 ବର୍ଷ 2 ମାସରେ ଆମେ କାଣା କାଣା କାମ କରିଛୁଁ, ଆମେ ବିଭିନ୍ନ ବୁଦ୍ଧିଜୀବୀ ସମ୍ମିଳନୀ ଆମେ କାର୍ଯ୍ୟକ୍ରମ କର୍ମା। ସେଥିର୍ ଲାଗି ଓବିସି ମୋର୍ଚ୍ଚା ମାନେ ସେ ଦାୟିତ୍ୱ ନେବେ ଆଉ ସେ ତାଲିକା ପ୍ରସ୍ତୁତ କରବେ। ଆମେ ବିଭିନ୍ନ ସମୟରେ ମତେ ତ ଆପଣ ଜିଲ୍ଲା ସଭାପତି ଆକାରରେ ସମ୍ବର୍ଦ୍ଧିତ କଲେ। ଯଦି ଆପଣ 2014 ପରକେ ଯିବେ, ଆମେ ଜଣେକେ ଦେଖିଲେ ଘୃଣା କରୁଥିଲୁ। କାହାକେ? ତାକେ କହୁନା ଦିବ୍ୟାଙ୍ଗ, ମୋଦିଜୀ ଆଇଲା ପରେ ନାଁ ଦେଲେ ଦିବ୍ୟାଙ୍ଗ। କୌଣସି କାରଣରୁ, କୌଣସି ଅସୁବିଧାରେ ତାର ଗୁଟେ ଅଙ୍ଗଟା ଯଦି ନଷ୍ଟ ହେଇଯାଇଥାଇ ପାରେ, ତାକେ ଆରେ ଆମର ଅଞ୍ଚଳର ପ୍ରତିଷ୍ଠିତ ବ୍ୟକ୍ତି ମାନକେ ଆମେ ସମ୍ବର୍ଦ୍ଧିତ କର୍ମା, ସେଥିର୍ ଲାଗି ଆମେ ଗୁଟେ କମିଟିର ଆବଶ୍ୟକ ଅଛି। ଲୋକାଲ ଫର ଭୋକାଲର ପ୍ରଚାର, ଆମର ଅଞ୍ଚଳରେ ବି ବହୁତ ଲୋକାଲ ପ୍ରଡକ୍ଟ ହଉଛେ। କହୁନ୍ ମେହେର ଆଜ୍ଞା ମାନେ ଖଟଖଟି ମାଧ୍ୟମରେ ପ୍ରଚାର କରୁଛନ୍, ଆମେ ମଲକେ କିଣି ଯାଉଛୁ। ଆମେ ସେ ପ୍ରକାର ତାଙ୍କର ପାଖକେ ଯାଇକରି ଆମର କମିଟିର କିଛି ପ୍ରଚାର କରବାର ସହିତ ତାଙ୍କରନୁ କିଛି ସାମଗ୍ରୀ ବି କିଣବାର ଆବଶ୍ୟକ ଅଛେ, ଯେନ୍ଟା କି କରୁଛନ୍। ସାଂସଦ କ୍ରୀଡ଼ା ପ୍ରତିଯୋଗିତା ହେବା, ଫୁଟବଲ, କ୍ରିକେଟ, ଭଲିବଲ ହେବା, ପ୍ରଧାନମନ୍ତ୍ରୀ ଉପରେ ଚୟନ ପୁସ୍ତକ ବଣ୍ଟନ କରାଯିବା, ବିକଶିତ ଭାରତର ଚିତ୍ରାଙ୍କନ ପ୍ରତିଯୋଗିତା ହେବା, ମାରାଥନ ରେସ୍ ହେବା ମୋଦିଙ୍କର, ଏଇ ଅନେକ କାର୍ଯ୍ୟକ୍ରମ 15 ଦିନ ଏକ ପାକ୍ଷିକ କାର୍ଯ୍ୟକ୍ରମ ହେବା। ଏଇ ବିଷୟକେ ନେଇକରି ମୁଇଁ ମୋର ମଣ୍ଡଳ ସଭାପତି ମାନକେ ବି ଆଗ୍ରହ କରିଥିଲି କି 16 ଜଣିଆ କମିଟି ଏବଂ ସାତ ଜଣିଆ ସାତଟା ମୋର୍ଚ୍ଚାର କମିଟି ମାନକେ ଆମେ ଦାୟିତ୍ୱ ଦେମା ଏବଂ ତାଙ୍କୁ ବି ଦାୟିତ୍ୱଟା ହସ୍ତାନ୍ତର କରାଯାଉ। ଏଇଟା ଗୁଟେ ଚେନ୍ ସିଷ୍ଟମ ଅଛେ ଭାରତୀୟ ଜନତା ପାର୍ଟି। ମାଲା ଦଉଛୁ ନା ଭଗବାନକେ, ଆମେ ଯେନ୍ ମାଲା ଦଉଛୁ ସେ ଭିତରେ ଗୁଟେ ସୂତା ଲାଗିଛେ। ତ ଆମେ ସମସ୍ତେ ଗୁଟେ ଚେନ୍‌ର, ସୂତାର କାମ ଭାରତୀୟ ଜନତା ପାର୍ଟି ଯଦି କରୁଛେ, ଫୁଲର କାମ ସବୁ ଦେବଦୁର୍ଲଭ କାର୍ଯ୍ୟକର୍ତ୍ତା, ନୀତିନ ଗଡ଼କରୀରୁ ଆରମ୍ଭ କରି ବୁଥ ସ୍ତରର କାର୍ଯ୍ୟକର୍ତ୍ତା କରବାର ଆବଶ୍ୟକ ଅଛି। ଏଇ ବିଷୟକୁ ନେଇକରି ଆପଣମାନଙ୍କର ପାଖେ ରଖବାର ଲାଗି ଆଜି ଆମେ ଆସିଛୁ। ଗୁଟେ କଥା ମନେ ପଡ଼ଲା କି ଗୁଟେ ଦେଶରେ ଗୁଟେ ରାଜାଟେ ଥିସନ୍। ଛୁଟିଆ ଗପଟେ କହିକିନି ମୋର ବକ୍ତବ୍ୟ ଶେଷ କରମି। ଏବଂ ରାଜା ଗୁଟେ ବିଦ୍ୱାନ ବ୍ୟକ୍ତିକେ ରଖିଥିସନ୍। ସେ ବିଦ୍ୱାନ ବ୍ୟକ୍ତି ଯେତେବେଲେ ଆଏସନ୍, ରାଜା ସମସ୍ତେ ଉଠି ଯାଏସନ୍, ସମ୍ମାନ ଦେସନ୍ ସେ ମହାନୁଭବକେ। ଆପଣ ଜିଲ୍ଲା ସଭାପତି ପଦକେ ଦେଇକରି ସମସ୍ତେ ସେ ରାଜ୍ୟରେ ସେ ବିଦ୍ୱାନ ବ୍ୟକ୍ତି, ସେ ମହାପୁରୁଷ ଯେତେବେଲେ ଆସବା, ସବୁ ଲୋକ ଛିଡ଼ା ହେଇକରି ନତମସ୍ତକ ହେବେ, ରଜା ବି ଠିଆ ଉଠବା। ତ ଅନେକ ସମୟ ଗଲା ପରେ ଦିନେ ରଜା ତାଙ୍କେ ପଚରାସନ୍ କି ହେ ବିଦ୍ୱାନ ବ୍ୟକ୍ତି, କି ହେ ଗୁରୁଦେବ, ଇ ମୋର୍ ବ୍ୟବହାର ବଡ଼ କି ଜ୍ଞାନଟା ବଡ଼? ସେ ତାକେ ପଚରାସନ୍ ଯେ ବ୍ୟବହାର ଜଣଙ୍କର ବଡ଼ ଅଛେ କି ଜ୍ଞାନଟା ବଡ଼ ଅଛେ? ସେ ଗୁରୁଜୀ ବଲସନ୍, ସେ ବିଦ୍ୱାନ ବ୍ୟକ୍ତି ବଲସନ୍, ମତେ କିଛି ଦିନ ସମୟ ଦିଅ, ମୁଇଁ ଆପଣମାନକେ ଜଣେଇଦେମି। ତାପରେ ସେ କାଣା କରସନ୍ କି ରଜାକେ କହେଲେ ତ ବୁଝି ନାଇଁ ପାରନ୍, ଉଦାହରଣ ମାଧ୍ୟମରେ ତାକେ ଜଣାମେ ବୋଲିକରି ପ୍ରତ୍ୟେକ ଦିନ ଯାଏସନ୍। ରାଜକୋଷରୁ ତାଙ୍କର ଯେ ଜଗିଥିସି, ଜଗୁଆଲି ଥିବାର ସତ୍ତ୍ୱେ ଗୁଟେ ମୋତିଟେ ବେଟସନ୍, ନିଜର ପକେଟରେ ଭରିସନ୍। ସେ ଯେନ୍ ଜଗୁଆଲିଟା ଦେଖସି, ମୋତିଟେ କେନ୍ତା ନେଇଗଲେ ଏଡ଼େ ବଡ଼େ ବିଦ୍ୱାନ ବ୍ୟକ୍ତି, ରଜା ଯାହାକେ ସମ୍ମାନ କରୁଛେ, କାହାକେ କହେଲେ ମୋର୍ କଥାକେ କେ ବିଶ୍ୱାସ ନାଇଁ କରନ୍। ସେ ପରବର୍ତ୍ତୀ ସମୟରେ ଆର ଦିନ ବି ଯାଏସନ୍, ଫେର୍ ଗୁଟେ ମୋତିଟେ ବେଟସନ୍। ଯେତେବେଲେ 10 ଦିନ କି 12 ଦିନ ସେ ମୋତିଟା ବେଟସନ୍, ସେ ଜଗୁଆଲିଟା ବଲସି, ମୋତି ସଂଖ୍ୟା ଯେହେତୁ କମି ଯାଉଛେ, ରଜା ମତେ ଯେତେବେଲେ ପଚରାବେ, ମୁଇଁ କାଣା ତାଙ୍କୁ ଉତ୍ତର ଦେମି? ମୁଇଁ ରଜାକେ ଯାଇକରି କହେସି। ମନ୍ତ୍ରୀ ମାଧ୍ୟମରେ ରଜାକେ କହେସନ୍ ଯେ ଆପଣର ବିଦ୍ୱାନ ବ୍ୟକ୍ତି ଯେନ୍ ବୋଲୁଛନ୍, ସେ ତ ଡେଲି ଆସିକରି ମୋତି ଗୁଟେ ଗୁଟେ ଚୁରଉଛେ, ଚୋର୍ ଏ ଆପଣର ବିଦ୍ୱାନ ବ୍ୟକ୍ତି, ଆର୍ ଆପଣ ମତେ ଦୋଷ ନି ଦେବେ। ତ ପ୍ରତ୍ୟେକ ଦିନ ଭଳିଆ ଯେନ୍ତା ଆସୁଥିସନ୍, ଏନ୍ତା ଗୁଟେ ଦିନ ହେଲା, ରଜାର ମନରେ ବି ସନ୍ଦେହ ହେଲା ଯେ ଇ ଲୋକକେ ମୁଇଁ ଏତେ ବିଦ୍ୱାନ ବ୍ୟକ୍ତି ବୋଲୁଛେଁ, ତ ତ ମୁଇଁ ଆଜି ଆରୁ ମୋର୍ ସିଟ୍‌ରୁ ନେଇ ଉଠେ। ଆଉ ସିଟ୍‌ରୁ ସେ ନେଇ ଉଠି। ସେ ବିଦ୍ୱାନ ବ୍ୟକ୍ତିଟା ରଜାକେ ପଚରାସନ୍, ସମ୍ମାନ ଦଉଥିଲେ, ଆଜି କାଁ ହେଲା ଯେ ଆପଣ ସିଟ୍‌ରେ ବସିଛନ୍? ରଜା ବସନ୍, କାଣା ସମ୍ମାନ ଦେମି ଆଜ୍ଞା? ଆପଣ ତ ପ୍ରତ୍ୟେକ ଦିନ ଯାଇକରି ମୋତି ଗୁଟେ ଗୁଟେ ଚୁରେଇ ନଉଛନ୍, ଆପଣ ତ ଚୋରର ମାନ୍ୟତା ପାଇଛନ୍, ମୁଇଁ ଆପଣକେ କାହିଁ ମାନ୍ୟତା ଦେମି? ସାଙ୍ଗେ ସାଙ୍ଗେ ସେ ବିଦ୍ୱାନ ବ୍ୟକ୍ତି 7 ଦିନର ସାତଟା ମୋତି ରଜାକେ ଦେସନ୍। ଆର୍ କହେସନ୍ ରଜାଙ୍କୁ, ଆପଣ ମତେ ଗୁଟେ ପ୍ରଶ୍ନ ପଚରିଥିଲେ, ବିଦ୍ୱାନ ଜ୍ଞାନୀ ବଡ଼ କି ବ୍ୟବହାର ବଡ଼? ତ ଟିକେ ସାମାନ୍ୟ ବ୍ୟବହାର ରଜାକେ ଜଣାବାର ଲାଗି ଚୋରି କରବାର ଭଳିଆ ଯେହେତୁ ଅଭିନୟ କଲେ, ତ ସେ ବିଦ୍ୱାନ ସେ ବ୍ୟବହାରରେ ବି ହାର ମାନିଗଲା। ଏଣୁ ଯେନ୍ ଆମର ଅଞ୍ଚଳରେ ବିଦ୍ୱାନ ବ୍ୟକ୍ତି ବୋଲି ବହୁତ ଥାଇପାରୁଁ, କିନ୍ତୁ ବ୍ୟବହାର ଯଦି ଆମର ପାଖେ ଠିକ୍ ନାଇଁନ, ତ ଆମେ ଭାରତୀୟ ଜନତା ପାର୍ଟିର ଗୁଟେ ଦେବଦୁର୍ଲଭ କାର୍ଯ୍ୟକର୍ତ୍ତା ହେବାଟା ମୋର୍ ମତରେ ଠିକ୍ ନାଇଁନ। ଏଣୁ ଆମକେ ଶିଖା ଯାଉଛେ, ଆମେ ସମ୍ପୂର୍ଣ୍ଣ ରୂପେ ଆମର୍ ବ୍ୟବହାରଟା ଠିକ୍ ରଖବାର କଥା। ଆମର୍ ବ୍ୟବହାର, ଆମର୍ ଆଚାର, ଆମର୍ କାରବାର ଦେଖିକରି ଆମର୍ ପ୍ରତି ଲୋକ୍ ଆକୃଷ୍ଟ ହେଇକରି ଭାରତୀୟ ଜନତା ପାର୍ଟିରେ ଅନେକ ଲୋକ୍ ଜଡ଼ିତ ରହିବେ। ଏଣୁ ବନ୍ଧୁଗଣ, ଆପଣମାନେ ମୋଗଲ ସାମ୍ରାଜ୍ୟର 500 ବର୍ଷ ଶାସନ ଦେଖିଛନ୍, ଶୁଣିଛୁଁ। ଇଂରେଜର 200 ବର୍ଷ ଶାସନ ଆମେ ଶୁଣିଛୁଁ। 63 ବର୍ଷ କଂଗ୍ରେସର ଶାସନ ଆମେ ଦେଖି ସାରିଛୁଁ। 24 ବର୍ଷ ବିଜୁ ଜନତା ଦଳ ସରକାରର ଶାସନ ଦେଖି ସାରିଛୁଁ ଏବଂ ଏବେ 1 ବର୍ଷ 2 ମାସ ମୋହନ ଭାଇଙ୍କର ସରକାର ଦେଖି ସାରିଛୁଁ। ଏଣୁ ଆମେ ଜଣେ ବ୍ୟବହାରିକ କାର୍ଯ୍ୟ ପଦ୍ଧତିରେ ଜଣେ ବିଦ୍ୱାନ ବ୍ୟକ୍ତି ହେବା ଭାବରେ, ଜଣେ ବ୍ୟବହାର କରୁଥିବା ବ୍ୟକ୍ତି ଭାବରେ ଖପ୍ରାଖୋଲ ବ୍ଲକର ଦୁହି ମଣ୍ଡଳର କାର୍ଯ୍ୟକର୍ତ୍ତା ଗୁଟେ ଆତ୍ମୀୟ ଭାବରେ ଆଗାମୀ ଦିନରେ କାମ କରାଯାଉ। ଭାରତୀୟ ଜନତା ପାର୍ଟିର ସଭାପତି ଭାବରେ ଆପଣମାନଙ୍କୁ ବିନମ୍ର ଅନୁରୋଧ କରି କହୁଛେଁ, ମୋର ବୁଥ ପ୍ରାଥମିକ ସଦସ୍ୟ ହେଇଥିବା କାର୍ଯ୍ୟକର୍ତ୍ତା କେଭେ ତାର ମାନ ସମ୍ମାନ କେଭେ ନାଇଁ ଯାଏ। ଇଟା ଜିଲ୍ଲା ସଭାପତି ଆକାରେ କାମ କରୁଛେଁ। ମୁଇଁ ମୋର୍ ସଭାପତି କି ମୋର୍ ମଣ୍ଡଳ କମିଟି କି ମୋର୍ ବୁଥ କମିଟିକେ ଯେତେବେଲେ ବି କହୁଛେଁ, ପାର୍ଟିର ସଂଗଠନ ଲାଗି ଆମେ ତ ତିନି ତିନିଟା ଚାକିରି ଛାଡ଼ିକରି ରାଜନୀତି କରୁଛୁଁ। ଆର୍ ଭବିଷ୍ୟତରେ ବି ଆମେ ଚାକିରି ନାଇଁ ପାଉନ, ବୟସ ଗଲାନ, 54 ବରଷ ହେଲାନ। ଏଣୁ ଆପଣମାନକେ ବି କହୁଛୁଁ, ଭାରତୀୟ ଜନତା ପାର୍ଟିରେ ଜଡ଼ିତ ରହିଛନ୍, ସେବା ପକ୍ଷ ପାଳନ କଲା ପରେ ପରେ ଆଉ ଗୁଟେ କାର୍ଯ୍ୟକ୍ରମ ଅଛେ, 25ରୁ ଅଟଲ ବିହାରୀ ବାଜପେୟୀଙ୍କର ଜନ୍ମଦିନ ତକ୍। ଇ ପ୍ରକାର କାର୍ଯ୍ୟକ୍ରମ କଲେ ସମାଜରେ, ଭାଇ ଟିକେ ଚୁପ୍ ପଡ଼, ନାହେଲେ ମାରି। ତାପରେ ବିଜୁ ଜନତା ଦଳର 24-25 ବର୍ଷ ସରକାରକେ ହରାଲା ପରେ ଆମେ ଭାରତୀୟ ଜନତା ପାର୍ଟି ଏକକାଳୀନ ଗୁଟେ ସରକାରଟେ ଆମେ ଗଠନ କରିଛୁଁ। ଇଟା ସାରା ଜୀବନ କେନ୍ତା କରି ଆପଣମାନଙ୍କର ସମ୍ମୁଖରେ କାମ କରବା। ଆର୍ ଭାରତୀୟ ଜନତା ପାର୍ଟି ନିଷ୍ପତ୍ତି ନେଇଛେ କି ଆଗାମୀ ପିଢ଼ି ଛୋଟ ଛୋଟ ପୁଅ ଝିଅ ଯେନ୍ ଭବିଷ୍ୟତ କଂଗ୍ରେସ ଯେନ୍ତା ନଷ୍ଟ କରିଦେଇଛେ, ବିଜୁ ଜନତା ଦଳ ଯେନ୍ତା ଆମର ଆଗାମୀ ପିଢ଼ିକେ ନଷ୍ଟ କରିଦେଇଛେ, ବେକାରୀ କରିଦେଇଛେ, ଆମର ପୁଅ ଝିଅମାନେ ଆଗାମୀ ପିଢ଼ିରେ ଯେନ୍ତା କରି ଅଞ୍ଚଳର ସେବା କରବେ, ନିଜର ଆର୍ଥିକ ବିକାଶ କରିପାରବେ, ସମସ୍ତେ ସେଥିର୍ଲାଗି ଯୋଜନାବଦ୍ଧ ଭାବରେ କାମ କର୍ମା। ମୁଇଁ ଆପଣମାନଙ୍କର ସଙ୍ଗେ ସଭାପତି ଆକାରେ ମଞ୍ଚାସୀନର ନେତୃତ୍ୱ ସାଙ୍ଗେ ଆପଣମାନଙ୍କର ସାଙ୍ଗେ ଅଛେ। ଜଣେ ଭାଇ ଆକାରେ, ଜଣେ ବନ୍ଧୁ ଆକାରେ, ଗୁଟେ ପୁଅ ଆକାରେ, ଆପଣ ଜଣେ ଜିଲ୍ଲା ସଭାପତି ଭାବରେ ଭାବିକରି ଅଞ୍ଚଳର ବିକାଶ, ସଂଗଠନର ସୁଦୃଢ଼ କାମ କରିବେ। ଆଜି ଆପଣମାନେ ମୋର୍ କଥାକେ ଧୈର୍ଯ୍ୟର ସହିତ ଶୁଣିଥିବାରୁ ସମସ୍ତଙ୍କୁ ସାଧୁବାଦ ଏବଂ କୃତଜ୍ଞତା ଜ୍ଞାପନ ଜଣେଇ ମୋର୍ ବାଣୀକେ ବିରାମ ଦଉଛେ। ଧନ୍ୟବାଦ। ଭାରତ ମାତା କି। ଭାରତ।